ଜୁହାର, ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ମୁଇଁ ଆରିସା ପିଠାର ରେସିପି ଆପଣମାନଙ୍କ ସହିତ ସେୟାର କରମି। ତ ଚାଲୁନ୍, ଭିଡ଼ିଓକେ ଆମେ ଷ୍ଟାର୍ଟ କର୍ମା। ପହେଲା ମୁଇଁ କାଣା କଲି ନା, ଅରୁଆ ଚାଉଲ୍ ଦୁଇ ଗିନା, ଗୁଟେ ଗିନାନେ ଦୁଇ ଗିନା ନାପଲି, ଆଉ ଅରୁଆ ଚାଉଲ୍‌କେ ନେଲି, ଆଉ ଭଲ୍ କରି ହାତେ ରେତି ରେତି କରି ସଫା କରି ଦୁଇ ତିନ୍ ବୋଲ୍ ଧୁଇଦେଲି। ତ ଯେନ୍‌ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତାପରେ ଧୁଇ ସାରିଲା ପରେ 2-3 ଘଣ୍ଟା ବତୁରିବାର୍ ଲାଗି ଛାଡ଼ିଦେଲି। ତାପରେ 3 ଘଣ୍ଟା ପରେ ଚାଉଲ୍ ଭଲସେ ବତୁରି ଯାଇଥିଲାନ। ତାପରେ ମୁଇଁ କାଣା କଲି ନା, ଫେର୍ ଦୁଇଥର ଧୁଇଦେଲି। ଆଉ ଚାଉଲ୍‌କେ ପାଏନ୍ ନିଝିରବାର୍ ଲାଗି ଏନ୍ତା କରି ରଖିଦେଲି। ତାପରେ 10-20 ମିନିଟ୍ ପରେ ପାଏନ୍ ନିଝିରି ଯାଇଥିଲାନ ସବୁ, ତ ଗୁଟେ ସଫା କପଡ଼ା ପକେଇଦେଲି, ତାର୍ ଉପରେ ଚାଉଲ୍‌କେ ଏନ୍ତାକରି ପେହେଲେଇ ଦେଲି। ଦେଖ, ଯେତେବେଲେ ଉଦା ଥିଲା ଚାଉଲ୍ ନା, ହାତେ ପୁରା ଲଟକି ଯାଉଥିଲା। ଆଉ ଶୁଖିଗଲା ପରେ ପୁରା ଝାରି ହେବା, ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଚାଉଲ୍ ଶୁଖିଗଲା ପରେ ଦେଖୁନ୍, ହାତେ ମୁଇଁ ଧରିକି ଦେଖଉଛେଁ, ପୁରା ହାତେ ବିଲକୁଲ୍ ନାଇଁ ଲଟକିବା, ତ ଜାନବେ ଯେ ଶୁଖିଗଲା ଚାଉଲ୍। ତାପରେ ମୁଇଁ ଗ୍ରାଇଣ୍ଡିଙ୍ଗ ଜାର୍‌ନେ ସବୁ ଚାଉଲ୍‌କେ ନେଲି ଆଉ ଗ୍ରାଇଣ୍ଡିଙ୍ଗ କରିଦେଲି। ଆଗ କାଣା କରୁଥିଲେ ନା, ଢେକିନେ କୁଟୁଥିଲେ ଅର୍ସା ପିଠା ବନାବାର୍ ଲାଗି, ତ ଇହାଦେ ତ ଆମର୍ ଢେକି ତ ନାଇଁନ, ତ ହେଥିର୍ଲାଗି ଗ୍ରାଇଣ୍ଡର୍‌ନେ ଗ୍ରାଇଣ୍ଡିଙ୍ଗ କରିଦେଲି ମୁଇଁ। ଆଉ ତାପରେ ପୁରା ଚିକନ୍ କରି ଗ୍ରାଇଣ୍ଡିଙ୍ଗ କରବେ, ଆଉ ଚୁନା ଛନକାନେ ସବୁ ଛନକି ଦେଲି। ଦେଖୁନ୍, ହାତେ ବି ମୁଇଁ ଧରିକି ଦେଖଉଛେଁ, ପୁରା ପାଉଡର୍ ଏନ୍ତା। ଯେତେ ଚିକନ୍ ହେବା ନା, ହେତେ ପିଠାଟା ଭଲ୍ ହେବା। ତାପରେ ଗୁଟେ କରେଇ ନେଇଗଲି, ତାପରେ ସେନେ ଯେନ୍ ଗିନାନେ ଆମେ ଚାଉଲ୍‌କେ ମେଜର୍ କରିଥିଲାଁ, ସେ ଗିନାନେ ଏକା ଗିନେ ଗୁଡ଼୍ ନେବେ। ତ ମୁଇଁ ପାନିଆ ଗୁଡ଼୍ ନେଇଛେଁ, ଆପଣମାନେ ଯଦି ଚାହେଁବେ ଭେଲି ଗୁଡ଼୍ ବି ନେବେ। ଓଜନ୍ କରି କରି ନେବେ ଯଦି ବେଲେ 400 ଗ୍ରାମ୍ ଚାଉଲ୍‌ନେ 200 ଗ୍ରାମ୍ ଗୁଡ଼୍। ତ ଯେତେ ଆମେ ଚାଉଲ୍ ନେମା, ତାର୍ ଅଧା ଗୁଡ଼୍ ନେମା। ତ ତାପରେ ଆମେ ଗୁଡ଼୍‌କେ ପାକ୍ କର୍ମା। ଦେଖୁନ୍, ପାତିଆନେ ଏନ୍ତା ଚଲଉଥିବେ ନ, ନାହେଲେ ଗୁଡ଼୍‌ଟା ପୁଡ଼ି ଯାଏସି। ଆର୍ ସବୁବେଲେ ମିଡିୟମ୍ ଆଞ୍ଚରେ ଗୁଡ଼୍‌କେ ପାକ୍ କରବେ। ଦେଖୁନ୍, ଗୁଡ଼୍‌ର କଲର୍ ବି ଚେଞ୍ଜ ହେଇ ଆସ୍ଲାନ। ତାପରେ ଯେତେବେଲେ ଗୁଡ଼୍ ପାକ୍ ହେଇଯାଏସି ନା, ଦେଖୁନ୍, ପାଏନ୍ ଟିକେ ନେବେ ଗୁଟେ ଗିନାରେ, ଆଉ ଗୁଡ଼୍‌କେ ଥିପେଇ ଦେବେ ବେଲେ ସେଟା ଗୁଟେ ସଫ୍ଟ ବଲ୍ ଟାଇପ୍‌ର ହେଇଯାଏସି ହାତେ ଯେତେବେଲେ ଧରଲେ। ତ ତାପରେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା। ଆଉ ଯେନ୍ ଚୁନାଟା ବାଟିକରି ବେଲେ ପିସିକରି ଯେନ୍ ରଖିଥିଲା, କମ୍ କମ୍ କରି ଦେବେ, ସବୁ ଏକା ସାଙ୍ଗେ ଦେଇଦେଲେ ଢେଣା ହେଇଯିବା। ତ ଚୁନା ଦେଇତେଲ୍ ଯାଉଥିବେ ଆଉ ହାତେ ଇଆଡ଼େ ମିଶାତେଲ୍ ଯାଉଥିବେ, ତ ମିଶେଇ ମିଶେଇକରି କରିତେଲ୍ ଯାଉଥିବେ। ଦେଖୁନ୍। ତ ଦେଖୁନ୍, ସବୁ ଭଲସେ ମିଶିଗଲା ଗୁଡ଼୍ ଆଉ ଚୁନାଟା। ତ ମୁଇଁ ହାତେ ବି ଦେଖଉଛେଁ, ଦେଖୁନ୍। ତ ହାତେ ଯେତେବେଲେ ଏନ୍ତା କରି ଧରବେ ନା, ହାତେ ନାଇଁ ଚିପକୁଥିବାର୍ କଥା। ତ ଯେତେବେଲେ ନାଇଁ ଚିପକିବାର୍, ସେତେବେଲେ ଜାନବେ କି ଆମର୍ ପିଠାଟା ଭଲ୍ ପାକ୍ ହେଇଛେ। ତାପରେ ମୁଇଁ ହାତେ ଦେଖୁନ୍ ପିଠା ବନେଇକି ଦେଖଉଛେଁ। ମୁଇଁ ଗୁଟେ ଖଲିନେ କାଣା କରିଥିଲି ନା, ରେସ୍‌କେ ଦେଇଥିଲି, ସବୁ ପିଠାନେ ଦେମି ରେସ୍ ବୋଲିକିନି। ବାକି ଅଧାଥି ରେସ୍ ଦେଲି ଆଉ ଅଧାଥି ନାଇଁ ଦେଇନ। ଯଦି ଆପଣମାନେ ଚାହେଁବେ ସବୁଥି ଦେବେ ରେସ୍, ନାଇଁ ଦେଲେ ବି ଚଲବା। ତ ତାପରେ ମୁଇଁ ତେଲ୍ ବସେଇ ଦେଇଥିଲି, ଗରମ୍ ହେଇଛେ କି ନି ବୋଲି ଚେକ୍ କରୁଛେଁ। ପହେଲା ଟିକେ ପକେଇଦେବେ, ତାପରେ ଜଣା ପଡ଼ିଯାଏସି ତେଲ୍ ଗରମ୍ ହେଲା କି ନି ହେଲା ବୋଲିକିରି। ଆଉ ବେଶୀ ତେଲ୍ ଗରମ୍ ଥୁ ପିଠାଟା ନାଇଁ ଦେବେ, ପୁଡ଼ିଯିବା। ତ ମିଡିୟମ୍ ଗରମ୍ ହେଇଥିବା ଆଉ ପିଠା ଦେଇତେ ଯିବେ। ଦେଖୁନ୍, ମୁଇଁ ପିଠା ଗୁଟେ ଛାନିକି ଦେଖାଲି। ତାପରେ ମୁଇଁ ଏନ୍ତା କରି ସବୁ ପିଠାକେ ଛାନି ଦେଇଛେଁ। ଅର୍ସା ପିଠାଟା କାଣା ହେସି ନା, ଉପରୁ ପୁରା କୁଡ଼ୁମ୍ କୁଡ଼ୁମ୍ ଆଉ ଭିତରେ ସଫ୍ଟ ଥିସି, ଆଉ ହେନ୍ତା ହେଲେ ଏକରେ ଭଲ୍ ଲାଗ୍ସି। ତ ମୁଇଁ ଯେନ୍ ହିସାବେ ବତାଲି ବା ବନାଲି ପିଠା, ସେ ଟାଇପ୍‌ରେ ବନାବେ ଆଉ କେନ୍ତା ବନୁଛେ ପିଠା କମେଣ୍ଟ କରବେ।